ସବକେ ଆମର ଜୁହାର। ତ ଆଜି ଗୁଟେ ବହୁତ ବଢ଼ିଆ ଲୋକେସନ୍ ଗୁଟକେ ଟିକେ ବୁଲି ଯାଉଛୁଁ। ଆଉ ଏଟା ଦେଖୁଥିବ, ଇ ଫୁଲ୍ ଗଛକେ ଦେଖଲା କେ ନାଇଁ କେ, ମାନେ ମତେ ଫଟୋ ଗୁଟେ ଘିଚବାଲା କେ ନାଇଁ କେ, ଇନକେ ଏଟା ପଲେଇ ଆସ୍ନୁ। ତ ଇମାନକେ ଏବେ ଫଟୋ ଗୁଟେ ଘିଚ୍ମି, ଆଉ ତାପରେ ନାଇଁ କେ ସିଆଡ଼କେ ବୁଲି ଯିମା। ଦିନେ ଆମେ ଯାଇଥିଲୁ, କାଁ ବୋଲବ? ବହୁତ ବଢ଼ିଆ ଲୋକେସନ୍ଟେ ଥିଲା। ତ ସିଆଡ଼କେ ଯିମା ପୁରା, ଆରୁ ଧାନ୍ ଚାଷ୍ ମାନେ ବି କରିଥିଲେ, ବହୁତ ସୁନ୍ଦର ଲାଗୁଥିଲା। ତ ହେନେ ଯିମା ଟିକେ। ଚલો, ତୁମକେ ଫଟୋ ଘିଚୁଛେଁ, ଆଗାଡ଼େ ହୁଅ। ଚલો। ଭିତରେ ବଢ଼ିଆ ଅଛି। ଇଆଡ଼େ ଦେଖ, ଭିତରେ ବଢ଼ିଆ ଅଛେ। ଗାର୍ଡେନ ଅଛି କେଁ? ହେଁ? କାଣା ଦେଖୁଛ? ହଁ, ଚାଲ, ଏନେ ଯ, ତମକେ ଫଟୋ ଟିକେ ଘିଚ୍ମି ପରେ। ଖାଡ଼ା ହୁଅ, ଏନ୍ତା ଭିଡ଼ିଓ ସାଙ୍ଗେ ଘିଚି ଦେମି ନା। ହଁ, ଏନ୍ତା ଖାଡ଼ା ହୁଅ। ଖାଡ଼ା ହୁଅ ରେ, ଏନେ ଦେଖ। ହଁ। କେନ୍ତା ଆଉଛେ ଫଟୋ କହେବ ଏମାନକେ। ଭିଡ଼ିଓ ବାଲା ଫଟୋ ହେ ନା, ହେଲା। ବଢ଼ିଆ ଆଉଛେ ତ? ହେଁ? ହେ ବୋ। ଦେଖ ବୋ। ମୋର୍ ଲାଗି। ଚલો, ଚલો, ଯଉଁ, ଲେଟ୍ ହେବା, ଚલો। ଦେଖ ବୋ ସୁନ୍ଦରୀ, ଧାନ୍ ମାନେ କେତେ ସୁନ୍ଦର ଦିଶୁଛେ, କେତେ ଦୂର ନାଇଁ କେ ପୁରା କରିଛନ୍ ନାଇଁ କେ? ହଁ, ଧାନ୍ ପାଚଲାନ। ୟେସ୍। ଇ ସାଇଡ୍। ନାଇଁ ପାଚବାର ବେ। ଦେଖ ତ ଇମାନକେ। ଆବେ ସ୍ପିଡ୍ ନାଇଁ ବା। ମୁଇଁ ଇମାନକେ କେନ୍ତା ବସାଲି, ଆରୁ ତାକର ବାରି ହେଲା କେ ନାଇଁ କେ ମକେ ଉତରେଇ କରି ନର ଦଉଛନ୍ ଏକଲା ଏକଲା ଯେ। ବାହାରି ନାଇଁ ହେଲେ ମକେ ଏକଲା ଛାଡ଼ି ଦେଇ କରି। ହେ ରେ। ମୋର୍ ବିଲେ ବସାଲି, ଆଉ ତମର ବିଲେ ମତେ ଏକଲା ଛାଡ଼ି କରି। ହାରି ଲାଗୁ। ତ ଇଆଡ଼କେ ଦେଖୁଥିବ, ଖାଲି ବାଡ଼ି ଗୁଟେ ଯେନ୍ ଅଛେ ଯେନେ କି, ଏନା ପୁରା ହ୍ୱାଇଟ୍ ବାଲା ଫୁଲ୍ ଲଗେଇଥିଲେ, ପୁରା ବହୁତ ସୁନ୍ଦର ଦିଶୁଥିଲା। ଲେକିନ୍ ଏଲା ବେଲକେ ପୁରା ଫୁଲ୍‌କେ ତୁଡ଼ି ତୁଡ଼ା ଦେଇକରି ନେଇକେ ସ୍ୱାହା କରିଦେଲେ ନା। ଆଉ ଇଟା ହଲଦିଆ ମାଖାନ ଫୁଲ୍ ଜଗେଇଛନ୍ ଏଟା, ଲେଫ୍ଟ ସାଇଡ୍‌କେ ଦେଖୁଥିବ ଏଟା। ଆଉ ଇଟା ନେଇକେ ଆଉ କାଣା ଜଗେଇଛନ୍, ହଁ, ଗେଣ୍ଡୁ ଫୁଲ୍ ବୋଲସନ୍ କେ? ହଁ, ଏମାନେ ସବୁ ଜାନିଛନ୍ ନା ଗେଣ୍ଡୁ ଫୁଲ୍ ପରେ। ଚલો, ତ ଆଗକେ ଟିକେ ଯିମା। ହିଆଡ଼େ ଗୁଟେ ବଢ଼ିଆ ଲୋକେସନ୍‌ଟେ ଅଛେ, ବାଡ଼ି ମାନେ ଟିକେ ଅଛେ, ଯାଉଛୁଁ ବୁଲି। ତ ଦେଖୁଥିବ ପୁରା ଇହାଦେ ଇନୁ ଲାଗିଛେ ଯେ ନାଇଁ କେଁ, ଏଟା ରୋଡ ବନଉଛନ୍ ନୂଆ କରି। ଆଉ ଇଆଡ଼କେ ଆମେ ତ କାହାକେ ପଚରା ଉଚରା ନାଇଁ କରି, ବାକି ଲୋକେସନ୍‌ରେ କାଣା କିଏ କାଣା କହେବା କି ନାଇଁ କହେ ଯେ ଜଣା ନାଇଁ। ବାକି ଦେଖୁଥିବ ପୁରା ଇଆଡ଼କେ ପାରେ ଗୁଟେ ପାର ଦେଖେଇ ଦଉଛେଁ। ଏଟା ବହୁତ ଦୂରରୁ ନାଇଁ କେଁ ଚାଷ୍ ମାନେ କରିଛନ୍, ଧାନ୍ ଚାଷ୍ ପୁରା ବହୁତ ବଢ଼ିଆ କରି କରିଛନ୍। ଆମର ଆଡ଼େ କରନ୍ ବି ନାଇଁ ବୋ, କାଁ ବୋଲ ସୁନ୍ଦରୀ? କରସନ୍ କା ଘରେ, ତମ ଗାଁ ଥି କରସନ୍ କେଁ? ହେଁ? ତ ଆଗକେ ଟିକେ ଯିମା। ବାକି 4 କିଲୋମିଟର ନୁ ଇ ଜାଗାକେ ଆସିଛୁଁ ଯେ ନାଇଁ କେଁ, ମାନେ ଏତେ ଝାଲ ମସଲା କୁରେ ହେଇଗଲା ନା, ଦୁଇ ଲୋକ୍ ସାଇକେଲ ବସି ବସି ଯେ ନାଇଁ କେଁ, ଇମାନକେ ବି ଦେଖ, ଆଉ ମତେ ବି ଦେଖ, ପୁରା କେନ୍ତା ହେଇଯାଉଛି। ହେଲା, କେତେ ହରିୟାଣ ଲାଗଲା ନା, ହେଲା। ଇ ଲୋକେସନ୍ ବହୁତ ବଢ଼ିଆ ଲାଗଲା ମତେ। ତମକେ କ୍ୟାମେରା ତେ କେନ୍ତା ଦେଖୁଛେ ଜଣା ନି, ପାସ୍କେ ଟିକେ ଯାଉଛୁଁ ଆଉ ଟିକେ ନାଇଁ କେ ଦେଖାମା, ପୁରା ବହୁତ ବଢ଼ିଆ ଲାଗୁଛେ ପୁରା। ଯେନ୍ତା ଗୁଟେ ଗାର୍ଡେନ ଏନ୍ତା ପୁରା ଗଛ୍ ଖୁଟ୍ ମାନେ ବି ବିଚ୍ ବିଚ୍ ତି ଅଛେ, ହେଲା। ତ ପୁରା ପାସ୍କେ ଆମେ ଆକ୍ଚୁଆଲି ଆସିଗନୁ। ତ ହେବ। ଧାନ୍ ହି ଧାନ୍ ନାଇଁ କରବେ କେ? ଅଟକା ହୋ ନା ହୋ, କେନେ ଯିମା, ଅନ୍ଧାର ବି ହେଲା ନା। ତ ଧାନ୍ ହି ଧାନ୍ ମାନେ ଅଛେ, ଦେଖୁଥିବ ପୁରା ଇଆଡ଼କେ ପୁରା ବହୁତ ସାରା କେତେ ସୁନ୍ଦର ଭାବରେ ଦିଶୁଛେ, ପୁରା ଧାନ୍ ମାନେ ଚାଷ୍ କରିଛନ୍। ଆମ୍ ଗଛ୍ ମାନେ ବି ଅଛେ। ଆଉ ଗୁଟେ ରାଉଣ୍ଡ ପୁରା ଚଲେଇ ଦଉଛେ କ୍ୟାମେରା, ଦେଖ ପୁରା ଲୋକେସନ୍ ତ ପୁରା ଖତରନାକ ଦିଖୁଛେ ପୁରା, କି ବୋଲବ ହେଲା, ଦେଖ। ହେଁ? ବଢ଼ିଆ ଦିଖୁଛେ ନା? ମନକେ ପରଛା ଲାଗଲା ରେ ଲଗା ହେଲା କେ। ଥଣ୍ଡା ବି ଲାଗୁଛେ। ଥଣ୍ଡା ଲାଗୁଛେ କି ନି? ହଁ। ଘର ଗୁଟେ ବନା ମୁଇଁ ଲଗେ। ତ ଇ ଲୋକେସନ୍‌ରେ ନାଇଁ କେଁ, ଇମାନକେ ଫଟୋ ଗୁଟେ ଘିଚି କରି ମୁଇଁ ଦେଖାମି ତମକେ, ଦେଖବ କେନ୍ତା ଖତରନାକ ଦେଖବା, ପୁରା ଖତରନାକ ଲାଗୁଛେ ପୁରା। ଦେଖବ ବୋଇଲେ ରିଏଲିଟି ଏନ୍ତା ଲାଗୁଛେ ଯେ ହିସାବ ନି, ବୁଝଲ କେଁ? ତ ଫଟୋ ଗୁଟେ ଘିଚି କରି ଦେଖଉଛେଁ ହେଲା, ଓକେ। ତ ଏବେ ଯେନ୍ ଫଟୋଟା ମୁଇଁ ଦେଖାଲି ଇମାନଙ୍କରଟା, ତ ଇ ଜାଗାରେ ଘିଚଲାଟା ଦେଖବ କେନ୍ତା ସୁନ୍ଦର ଲାଗୁଛେ କି ନି, କମେଣ୍ଟ ଟିକେ କରବ ହେଲା। କି ବୋଲବ? ଖତରନାକ ହିସାବରେ ପୁରା ବହୁତ ବଢ଼ିଆ ଲାଗୁଛେ। ଆଉ ଗୁଟେ ଜାଗା ଯାଉଛୁଁ ଏବେ, ଆକ୍ଚୁଆଲି ଅନ୍ଧାର ବି ହେଇଗଲା ନା, ଆରୁ ସେ ଜାଗା ଦେଖେଇ ପାରମା କି ନି ଯେ। ବାକି ସେ ଫୁଲ୍ ଗଛ୍ ଯେନ୍ତା ସୁନ୍ଦର ଦିଶୁଥିଲା, ନାଇଁ ଦେଖେଇ ପାରନା, ହେଥିର୍ ଲାଗି ବହୁତ ଦୁଃଖ ଲାଗଲା ମତେ ବି। ହେ ଗଛ୍‌କେ ଦେଖବାର୍ ଲାଗି ଏଖାନେ କେ ଫୁଲ୍ ଗଛ୍‌କେ ଫେର୍ ଥରେ ଆମେ ଆଜ୍ ଇ ଜାଗାକେ ଆସିଥିଲୁ। ତ ଯାଉଛୁଁ, ଓକେ। ତ ଆଉ ଗୁଟେ ପୋର୍ଟ୍ରେଟ୍ ମୋଡ୍‌ରେ ନାଇଁ କେଁ, ଦେଖ ବ୍ଲର୍ ଅଛେ ବ୍ୟାକଗ୍ରାଉଣ୍ଡ, ପୁରା ନ୍ୟାଚୁରାଲ ଲୋକେସନ୍, ପୁରା କେନ୍ତା ବଢ଼ିଆ ଲାଗୁଛେ ଖାଲି ଦେଖ, ହେଲା। ହେଁ? ଭଲ୍ ଲାଗୁଛେ, ହାବା ବି ଥଣ୍ଡା ହାବା ଆସୁଛେ କି ନି? ହେଁ? କାଏଁସେ? ଏସି ବି ଫେଲ୍ ହେଇଯିବା। ତ ତ ଆଉ ଗୁଟେ ଜାଗା ଯିମା ବୋଲୁଥିନୁ, ଲେକିନ୍ ଅନ୍ଧାର ହେଇଗଲା, ଆଉ ଘର୍ ଆସୁ ଆସୁ ବି ଏବେ ଅନ୍ଧାର ହେଇଗଲା, କମ୍ ସେ କମ୍ ଏବେ 7:30, 8 ବାଜିଗଲା। ତ ଖାନା ପିନା ବି ବନାବାର ଅଛେ, ଆଉ ଆମକେ ନାଇଁ ମାନେ ସଙ୍ଗ ଗୁଟେ ବି ରେକର୍ଡିଂ କରମି ବୋଲି ଭାବୁଥିଲି। ବହୁତ ଦିନୁ ମୁଇଁ ଗାନା ଗୁନି ଟିକେ ନାଇଁ ଗାଏବାର। ଯେନ୍ ମାନେ ବି ଇନଷ୍ଟାଗ୍ରାମରେ ୟା ୟୁଟ୍ୟୁବରେ ରିଲ୍ସ ମାନେ ଦେଖିଛନ୍ କି ଭିଡିଓ ମାନେ ବି ଦେଖୁଛନ୍, ପହଲାରୁ ଯେନ୍ ମାନେ ଦେଖୁଛନ୍ ବୋଲେ ମୁଇଁ ଗାନା ମାନେ ବି ଟିକେ ଟିକେ ଗାଏସି ଜାନୁଥିବ। ତ ବହୁତ ଦିନ ହେଲା ଗଲା ଟିକେ ବି ସୁତର ସାତର କରବାକେ ଚାହୁଁଛେଁ, ଆଉ ଗାନା ଟିକେ ଗାଇମି ବୋଲଛେଁ। ଇହାଦେ ଗାଇକରି ଶୁନେଇଥିତି, ବାକି ନାଇକେ ବହୁତ ଲେଟ୍ ହେଇଯିବା। ଏକ୍ଚୁଆଲି ଏନେ ମୁଇଁ ଦେଖ ପଛ୍ ଆଡ଼େ ସେଟଅପ୍ ରେଡି କଲି ନା, ହେଟା ଦେଖୁଥିବ। ହେନ ଏଖା ଗାଇଦେମି ନା, ବୁଝଲ କି? ଠିଆ ଠିଆ ମାଇକ୍ ଫାଇକ୍ କିଛି ଧରବାକେ ନାଇଁ ପଡ଼େ। ତ ଆଉ ଲମ୍ବା ଚଉଡ଼ା କିଛି ବି ନାଇଁ, ଯାହା କିଛି ବି ଦେଖେଇ ପାରବାର ଏତ୍କି ପାରଲୁ। ଆଉ କାମ କଭର କରବାରେ ବି ଟିକେ ବ୍ୟସ୍ତ ହେଇଯାଉଛୁଁ, ଦୁସରା ଦୁସରା କିଛି କାମ ମାନେ ଅଛେ, ବୁଝଲ କା? ଭେଜା ବେଗନ ବିକୁଛେଁ ମୁଇଁ, ନାଇଁ ରେ ବେବି? ହଇରାଣ ଲାଗଲା ନା କେତେ। ହଏ, ତ ଠିକ୍ ଅଛେ। ଯେନ୍ ଭାଇ ଭଉଣୀ ମାନେ ବି ଭିଡିଓକେ ଇ ତକ୍ ଦେଖିଲେ, ସେମାନକେ ଆମର ବହୁତ ବହୁତ ଧନ୍ୟବାଦ। ଆଉ ଫେର୍ ଥରେ ସବକେ ଆମର ଜୁହାର। କାଲକେ ଫେର୍ ଗୁଟେ ଭିଡିଓ କିଛି ନା କିଛି ନେଇକରି ଆସ୍ମା। ତ ଠିକ୍ ଅଛେ, ବାଏ।